ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ମାଣିକେଶ୍ୱରୀ, ଜୁହାର। କେନ୍ତା ଅଛ ସମସ୍ତେ? ମୁଇଁ ତ ବହୁତ ବଢ଼ିଆ ଅଛେଁ। ଆଶା କରୁଛେଁ କି ଆପଣମାନେ ସମସ୍ତେ ବହୁତ ହି ବଢ଼ିଆ ଥିବେ। ତ ଚାଲ ଫ୍ରେଣ୍ଡସ୍, ଆଜି ଆଉ ଗୁଟେ ନ୍ୟୁ ଆଉ ଫ୍ରେଶ ବ୍ଲଗ୍‌କେ ଆମେ ଷ୍ଟାର୍ଟ କର୍ମା। ତ ଆଜିର ବାର ହଉଛେ ଗୁରୁବାର, ଆଉ ଏବେ ବାଜଲାନ 10, 10:05 ହେଇଛେ ବୋଲ ତ। ଆଉ ସକାଳୁ ସକାଳୁ ମୁଇଁ ଫ୍ରେଶ ହେଇକରି ମା ଘରେ ଯେତେବେଳେ ଥିଲି ନା, ବସି ବସି ମୋର୍ ଦିନ ଯାଉଥିଲା। ମୁଇଁ ନା ପୁରା ବସି ବସି କଧରେଇ ଯାଏ, କାଁ କରବ? ବାକି ଇନକେ ଆସିଲା ପରେ କାମ କରି କରି କଧରେଇ ଯିବ ପୁରା। ତ ସେନ୍ତା ଏବେ ମୋର ଚା ପିଇଛେ, ଆଉ ଆଜି ଦୁଇ ଥର ଚା ପିଇ ସାରିଲି ନା, ଫିର ବି ଚା ଅଛେ ତ ଦେଖି ପାରୁଥିବ ରଖିଛେ। ଆଜି ବହୁତ ସାରା ଚା ବନେଇ ଦେଇଥିଲି। ଚା ନାଇଁ ପିଆ ବସି, ବାକି କେନ୍ତା ଯେ ମନ କଲେ ପିଇ ଦେସି। ତ ଆଜି ସକାଳେ ନା ବହୁତ ସାରା କାମ କରି ସାରିଲି, ଯେନ୍ତା କି ଝାଡୁ, ବର୍ତନ ମଜା, ପାଣି ଆସଲା ଭରଲି, ସବୁ କଲି, ଘର ପୋଛା ପୋଛି ତ ସାରି ଦେଇଛେ ନା। ଏଇଟା ରୋଷେଇ କରୁଛେ ଏବେ, ଆଉ କାଣା କରିବି? ସାହୁ ବାବୁ ସମୋସା ଘିନି ଆନଲେ, ଆଉ ସମୋସା ଆଉ ବରା ଖାଇଦେଲେ, ଆଉ ମୋର୍ ଲାଗି ରଖିଦେଇଛନ୍, ବାକି ମୁଇଁ ନାଇଁ ଖାବାର୍ ତା ଖାଇବି। ଆସିକରି ମା ସାଙ୍ଗେ ଟିକେ କଥା ହଉଥିଲି, ଆଉ ଆମର୍ ବାଡ଼ି ବଗିଚା ଟିକେ ମୋର୍ ମାକେ ଦେଖଉଥିଲି ବୋଲେ ତ, ଯେନ୍ଟା ମୁଇଁ ନିଜେ ଲଗେଇଛେଁ। ତ ସେନେ କେନ୍ତା ଭେଣ୍ଡି ଫଳୁଛେ ଜାନେ କହନା। ବାକି ଝୁନଗା ଗଛକେ ନେ ସେ ଭୁର୍ସା କିରା ଆସଲା ପୁରା କଲା କଲାଟା, ତ ସେଥିଲାଗି ପୁରା ଆମେ ଘିଚି କରି ଫିକି ଦେଲୁ। ମତେ ତ ଭୁର୍ସା କିରା ବୋଲେ ମୋର୍ ଜୀବ ପ୍ରାଣରେ ଡର। ଏଟା ଭେଣ୍ଡି ବହୁତ ସାରା ଫଲୁଛେ, ବାକି ଏଟା ଛୋଟ ଛୋଟ ଭେଣ୍ଡି ଦେଖି ପାରୁଥିବ ଟିକେ, ବାକି ଯେନ୍ଟା ଆମେ କାଟିଛେ ନା ସେଟା ବହୁତ ବଡ଼ ବଡ଼। ଆଉ ଏଟା ଦେଖ, ଭେଣ୍ଡି କାଟି କରି ରଖିଛେ, ତାରପରେ ଏଇଟା ଭିଡିଓ କରୁଛେ। ଦେଖ କେତେ ବଡ଼ ବଡ଼ ଚକି କିନି, ତ ବହୁତ ବଡ଼ ବଡ଼ ଭେଣ୍ଡି ଫଳୁଛେ। ଆଉ ବିନା ସାର ଦିଆ ପରିବା ହେଲେ ସତରେ ଟିକେ ଅଧିକା ଖୁସି ଲାଗ୍ସି। ତା ଛଡ଼ା ନିଜେ ଯଦି ପରିଶ୍ରମ କରି କିଛି ଲଗେଇଥିବ, ସେ ପରିବା ଯଦି ନିଜକେ ମିଲଲା ନା, ତ ସତରେ ବହୁତ ଖୁସି ଲାଗ୍ସି, ସତ କିନି? ତ ସେନ୍ତା। ଆଉ ଝୁନଗା ବହୁତ ସାରା ଫଲୁଥିଲା, ଆଉ ଏବେ ବଡ଼ ବଡ଼ ବି ହଉଥିଲା, ମୋଟା ମୋଟା ହେଇକରି। ଏଇ କାଁ ସବୁ ଭୁର୍ସା କିରା ସବୁ ଘିଚି କରି ଫିକି ଦେଲୁ। କିଛି ମାନେ କେମିକାଲ ଆଣି କରି ଦେଇଥିଲେ ହେଇଥିତା। ବାକି ସାହୁ ବାବୁ ଯେତେବେଳେ ଦେଖିଲେ କି ଭୁର୍ସା କିରା 8-10ଟା ଅଛେ ଗଛେ ବୋଲିକରି, ତ ସବୁ ଘିଚି ଘୁଚା କରି ଫିକିଦେଲେ। ଆଉ ଏଇଟା ଦେଖ, ଭାତ ବସେଇଛେ, ଡାଲି ହେଲା ନା ସିଆଡ଼େ, ଡାଲି ନେ ବଘାରବାର୍ ଟା ରଖିଦେଇଛେ। ଆଉ ଇଆଡ଼େ ଏବେ ଭେଣ୍ଡି ଆଉ ହଣୁଆ ମିଶେଇକରି ଖଟା କରିବି, ଭେଣ୍ଡି ହଣୁଆ ଖଟା। ତ ଚାଲ, ଆଜି ବହୁତ ଦିନ ପରେ ଗୋଟେ ରେସିପି ସେୟାର କରିବି, ଭେଣ୍ଡି ହଣ୍ଡୁଆ ଖଟା, ଯେନ୍ଟା କି ଆମର ଦେଶୀ କଳାହାଣ୍ଡିଆ ରେସିପି। ତ ଯେନ୍ ଯେନ୍ ମାନେ ଶିଖବାର୍ ଲାଗି ଚାହୁଁଛ ନା, ନିଶ୍ଚୟ ଆସ ଶିଖିଯିବ। ତ ଆମର କଳାହାଣ୍ଡିଆ ଲୋକ ତ ସମସ୍ତେ ଜାଣିଛନ୍ ଭେଣ୍ଡି ହଣ୍ଡୁଆ ଖଟା ବନାବାଟା, କଳାହାଣ୍ଡିଆ, ସମ୍ବଲପୁରିଆ ସମସ୍ତେ ଜାଣିଛନ୍। ବାକି ଯେନ୍ମାନେ ପୂର୍ବ ଓଡ଼ିଶାରେ ଅଛନ୍, ସେମାନଙ୍କୁ ଯଦି କଡି ମିଲୁଛେ ତ ନିଶ୍ଚୟ ଟ୍ରାଏ କରବେ। କଡି ନୁହେଁ ତ କଡିର ହଣୁଆ, ଯେନ୍ଟା କି କଡିକେ ଶୁଖେଇ କରି, ମାନେ କୁଟି କରି ତାକେ ଛାଇରେ ଶୁଖାସନ୍, ଛାଇରେ ଶୁଖେଇ କରି ତାରପରେ ହଣୁଆ ବନା ହେସି। ତ ବହୁତ ସାରା ଆମର ଅଛନ୍ କିନି ମୋର୍ ସବସ୍କ୍ରାଇବର ପୂର୍ବ ଓଡ଼ିଶାର, ତ ସେଥିଲାଗି ମୁଇଁ କହେସି। ତ ସେଟା ହଉଛେ ହଣ୍ଡୁଆ ଇଟା। ତ ତାର ପ୍ରାଇସ୍ କେତେ ଅଛେ କହେବି କେଁ? ଗୁଟେ ଅଡ଼ାକେ, ଗୁଟେ ଅଡ଼ା ବୋଲେ ଜାନଛ ନା, ଗୁଟେ ଅଡ଼ା ଗୁଟେ ତାମ୍ବି ମାନେ ବୋଲସନ୍। ତ ଗୁଟେ ଅଡ଼ାକେ 200। ତ ଏତ୍କି ପ୍ରାଇସ୍ ଅଛେ। ତ ଆମେ ଏଥର ନାଇଁ କିଣବାର୍ ତା ବୋଲେ ତ ଏଥର ଇଟା ମୁଇଁ ସେ ଦିନ ଗୁଟେ ଦିନ କେସିଙ୍ଗା ଯାଇଥିଲୁ, ତ ସେନେ ମୁଇଁ ଇଟା ଘିତି ଆନିଥିଲି। 200 ଅଛେ ବୋଇଲା କିନି ସେଟା ଆମର ଏନେ ବହୁତ ରେଟ୍ କମ୍ ସେ କିନି, ତ ସେଥିଲାଗି ନାଇଁ କିଣବାର୍ଟା। ବାକି ଦେଖମା କମବା କିନି ଯେ। ଇ ମାର୍କେଟ ତ ଆମର ଶୁକ୍ରବାର ବଜାର ତ କାଲି ଅଛେ, ତ କାଲି ସାହୁ ବାବୁଙ୍କୁ କହେମି କି ହଣୁଆ ବସେଇଛେ କା ବୋଲିକରି। ଆଉ ମୁଇଁ କାଁ କଲି ଯେ କେତେ ଜିନିଷ ନଷ୍ଟ ହେଇଗଲା ଜାଣିଛ। ଆମର ଆଳୁ ଏଇନା ଗୁଟେ ଡାଲା ଥିଲା, ସବୁ କୁହିଗଲା କାଲି। ମାତ୍ର ଚାରିଟା ଅଛି ନା, ସବୁ ପୁରା ଗୁଟେ ଡାଲା 3 କେଜି ଆଲୁ କୁହିଗଲା। ତ ସେଥିଲାଗି ମତେ ନା ବହୁତ ଖରାପ ଲାଗ୍ସି। ଗାଁ ଗଲେ ପିଲାମାନେ କିଛି ହିଁ ନା ଦେଖୁନ୍। ତାର ସାଙ୍ଗେ ଫ୍ରିଜର ଯେନ୍ ଅବସ୍ଥା ହେଇଥିଲା, ଆପଣଙ୍କୁ ଦେଖେଇଥିତି ବେଲେ ପୁରା ପାଗଲ ହେଇଯାଇଥିତେ। ମୁଇଁ ନେ ସେ କେଁ ଆଉ ନେ ଦେଖେ ନା, କାଲି ଭିଡିଓ ଫିଡିଓ କିଛି ନାଇଁ କରି, ଫ୍ରିଜକେ ପୁରା ଚକାଚକ କରିଦେଇଛେ, ପୁରା ମସ୍ତ ଚକାଚକ। ଲାଇଟ୍ ଯାଇଥିଲା ତ ଫ୍ରିଜକେ ବନ୍ଦ କରିଦେଇଥିଲି, ଇନଭର୍ଟର ଚାର୍ଜ ନାଇଁ ସରଲା ତ ସେଥିଲାଗି। ଦେଖ, ପୁରା ନିଟ୍ ଆଣ୍ଡ କ୍ଲିନ୍। ବାହାରେ ନେଇକରି ମାଜି ମୁଜା କରି ଆନିକରି ସବୁ ମ୍ୟାଟ୍ ଫ୍ୟାଟ୍ ସଫା କରିଦେଇ କରି ସବୁ ସାଇଜ୍ କରି ରଖିଦେଇଛେ। ଆଉ ଏଇଟା ଦେଖ, ପୁରା କ୍ଲିନ୍ ରଖିଛେ, ପୁରା ଟିକେ ବି ମାନେ ଦାଗ ଧବ୍ବା ଟିକେ ବି ନାଇଁ ନା। ଦେଖ, ଏନ୍ତା ରଖିଛେ। ଆଉ ଇଟା ଆମର ପୁଅ ଝିଅ ତାର ନଡ଼ିଆ ଅଛେ। ଆମର ଇନେ ଯେନ୍ କାକା, ଗୋସେଇ କାକା ଅଛନ୍ ନା, ନଡ଼ିଆ ବିଲକୁଲ ହିଁ ନାଇଁ ନ, ଖାଲି ଫଟେଇ ଦେବେ ଆଉ ଏନ୍ତା କରି ଦେଇଦେବେ, ଗୋଟାଟା ଦେଇଦେବେ। ତ ଇଟା ବନାମା ନଡ଼ିଆ ଲଡୁ ବୋଲିକରି ଭାବିଛେ ମୋର୍ ତ। ଆଉ ପିଠା ପିଠି ତ ବେଶୀ ଖାଇବା ଲାଗି ଭଲ ନାଇଁ, ସବୁ ଫେର୍ ହେତ୍କି ନାଇଁ ଖାନ୍, ମତେ କରବାକେ ବି ମନ୍ ନାଇଁ ଲାଗେ। ତ ସେଥିଲାଗି ନଡ଼ିଆ ଲଡୁ କରବି, ଯେନ୍ଟା କି ମତେ ବି ଭଲ୍ ଲାଗ୍ସି। ତ ଆଉ ବିନା ଅଏଲ୍ରେ ବି ହେସି, ସମସ୍ତେ ଖାଇଲେ ବି ଭଲ୍। ତ ନଡ଼ିଆ ଲଡୁ କର୍ମା। ଆଉ କାଣା ଗୁଟେ କାମ୍ କରିଛେଁ, ଦେଖେଇ ଦଉଛେଁ। ସବୁ ଶାଢ଼ୀ ମାନେ ଆପଣଙ୍କୁ ନାଇଁ ଦେଖାବେ ତା ଶାଢ଼ୀ। ତ ତାର ଅସ୍ତର ମାନେ ସବୁ କାଲି ଧୁଇ କରି ରାତିରେ ରଖିଛେଁ। ଦେଖ, ଦେଖ, ଅସ୍ତର ଆଉ ଫଲ୍। କାଲି ସବୁ ଧୁଇ ଧୁଆ କରି ଏଟା ରଖି କରି ଶୁଖେଇ ଦେଇଛେଁ, ଏଟା ସବୁ ସିଲାବି। ସେଥିର୍ଲାଗି ଆଉ କାଣା କହବ, ଯେତେ କାମ ମୁଇଁ କରସି ନା, ସେତେ ମୁଇଁ ଭିଡିଓ କେବେ ବି କରି ନି ପାରେ। ଆଉ ଯେତ୍କି କାମ ମୁଇଁ କରସି, ଯଦି ଭିଡିଓ କରି କରି ଦେଖାତେ ବେଲେ ଭାବତ କି ସତରେ ଦିଦି ଏତ୍କି କାମ କରୁଛନ୍ ବୋଲି କରି। ତ ସତରେ ବହୁତ ସାରା କାମ କରବାକେ ପଡ଼ସି ବାବୁ, ଶାଶୁ ଘରେ ଥିଲେ। ଆଉ ମା ଘରେ ଥିଲେ ଆରାମସେ ବସିଥିବାକେ ମିଲସି, ସତ୍ କହ କି ନି? କାଁ କରବା ଆଉ? ତ ଚାଲ, ମୁଇଁ ରାନ୍ଧି ପକାସି, ରାନ୍ଧଲେ ଫିର୍ ସିଲାବାର ଅଛି ମତେ, ତ ଟାଇମ୍ ୱେଷ୍ଟ ନାଇଁ କରେ। ରାନ୍ଧମା ଚାଲ, ଭେଣ୍ଡି ହଣୁଆ ଖଟା। ଯେ ଯେ ଶିଖବାର ଅଛେ ଶିଖି ପକ, ହଁ। ସୋ ଫ୍ରେଣ୍ଡସ୍, ଆସିଗଲି ମୁଇଁ ରୋଷେଇ କରବା ଲାଗି। ତ ଆପଣଙ୍କୁ ଯେନ୍ତା ନି କହିଲି କେଁ କି ଚାଲ ଶିଖବ ଭେଣ୍ଡି ହୁଣୁଆ ଖଟା ବୋଲିକରି, ସେଟା ସବୁ ବେକାର କଥା, ଟିକେ ମଜାରେ କହିଦେଲି। ଆଉ ଏଇଟା ହେନ୍ତା କିଛି ନୂଆ ରେସିପି ନାଇଁ ସେ ଯେ ଆପଣମାନେ ଶିଖବେ। ସମସ୍ତେ ତ ଜାଣିଛ, ଆମର ପଶ୍ଚିମ ଓଡ଼ିଶା, କଳାହାଣ୍ଡିଆ, ସମ୍ବଲପୁରିଆ ମାନେ, ଆମେ ତ ସମସ୍ତେ ସବୁବେଳେ ଏନ୍ତା କିନା ରାନ୍ଧସୁ ଆର୍ ଖାଇସୁ। ହଣୁଆକେ ବହୁତ ଟେଷ୍ଟି ଲାଗ୍ସି, କହ କି ନି? ତ ସେନ୍ତା। ଆଉ ଏବେ ଚାଲ, ଭେଣ୍ଡି ହଣୁଆ ଖଟା ମୁଇଁ କେନ୍ତା କରିଛେ ସେଟା ଦେଖବ। ଯଦି ନାଇଁ ଜାନବାର ବନେଇ ତ ନିଶ୍ଚୟ ବନାବ ଥରେ ଶିଖିକରି। ତ ପହଲା ତେଲ୍ ଟିକେ ପକେଇଦେଲି, ତାପରେ ଭେଣ୍ଡିକେ ପକେଇଦେଲି, ତାପରେ ହଳଦୀ ଲୁଣ ଟିକେ ଦେଇକରି ତାକେ ଭାଜିଦେଲି। ତାପରେ ଇଆଡ଼େ ଦେଖିପାରୁଥିବ ହଣ୍ଡୁଆ ରଖିଥିଲି, ଆଉ ଏଇ ଟାଇମ୍ରେ ନା ଆମେ କମ୍ ହଣୁଆ ରଖିଥିଲୁ। ବେଲେ ପହଲା କରି ଗିଧେ ଏନ୍ତା ଘିନି ଆନିଥିଲେ ସାହୁ ବାବୁ, ବେଲେ ବେଶୀ 200 ଟଙ୍କା ଥିଲା ସେ ଟାଇମ୍ରେ, ତ ଟିକେ କମ୍ ରେଟ୍ ହେଲେ ଆନମା ବୋଲିକରି। ତ ତାପରେ ନେ ସେକେ ମୋର୍ ମା ଘର୍ ସାଇଡ଼୍ରେ ବି ହଣୁଆ ହଉଛେ 200 ଟଙ୍କା ଅଡ଼ା। ତ ବାକି ଇଥର ଯେନ୍ ଇ ଭଏସଓଭର ନାଇଁ ଦଉଛେ କାଁ, ସେ ଟାଇମ୍ରେ ଆମେ ହଣୁଆ କିନଲୁ ନା ବୋଲେ, ତ କାଲି ନାଇଁ କିନିଥି, ଆଜି କିନଲୁ ନା, ତାର ମତଲବ ଶୁକ୍ରବାର ବଜାରରେ। ତ ଆମେ ଆଜି 130, 160 ଏନ୍ତା ଥିଲା ହଣୁଆ ରେଟ୍, ବାକି ବହୁତ ଭଲ୍ ଥିଲା, ତ ସେଥିଲାଗି କିନି ଆଣ କହିଲି ସାହୁ ବାବୁଙ୍କେ। ହଣୁଆ ଟିକେ ଥିଲେ ଭଲ୍ ଲାଗ୍ସି ଘରେ, କହ କି ନି? ସମସ୍ତଙ୍କୁ, ଯେନ୍ମାନେ ହଣୁଆ ଖାଏସନ୍, ବହୁତ ଭଲ୍ ଲାଗ୍ସି ସମସ୍ତଙ୍କୁ ହଣୁଆ। ଆଉ ଇଆଡ଼େ କାଣା କହୁଛେ, ମାନେ ଟମାଟୋ ଯେହେତୁ ଖଟା କରବି ମୁଇଁ, ଭେଣ୍ଡି ହଣ୍ଡୁଆ ଖଟା, ତ ଟମାଟୋକେ ମୁଇଁ ଆନଲି ବଡ଼ ବଡ଼ଟା ତିନିଟା ଆଉ କାଟି ଦଉଛେ। ବହୁତ ଦିନ ପରେ ମତେ ମିଲଲା ଟମାଟୋ ଖଟା ଛୁରୀ, ହଜି ଯାଇଥିଲା କେନାଡ଼େ, ଖୋଜି କରି ପାଇଗଲି। ଆଉ ଏଟା ଟମାଟୋକେ କାଟି ଦଉଛେ, ଆଉ ତାର ସାଙ୍ଗେ ଚପିଂ ବୋର୍ଡ ଇଥର ହେଲା ଯେ ମତେ ସତରେ ବହୁତ ସୁବିଧା ହଉଛେ। ବେଲେ ଇଆଡ଼େ ସିଆଡ଼େ କାଟି ବୁଲୁଥିଲି, ତ ସେଥିଲାଗି ପ୍ଲେଟ୍ ଇଏ ସିଏରେ ସାହୁ ବାବୁ ବେଶୀ କାଟନ୍, ତ ସେଥିଲାଗି ମୁଇଁ ଚୁପ୍ କିନା ଅର୍ଡର କରି ପକାଲି ଆଉ ଆଣିଦେଲା କି ସାହୁ ବାବୁ ଆନିକରି, କାଣା ଅର୍ଡର କରିଥିଲ ବୋଇଲେ ଆରୁ କାଁ କରବ ଆରୁ। ତ ସେନ୍ତା। ଆଉ କାଣା କହୁଥିଲି ନା, ଆପଣମାନଙ୍କର ଆଡ଼େ ହଣୁଆ କେତେ ଟଙ୍କା ଅଡ଼ା ଅଛି, କମେଣ୍ଟ ବକ୍ସରେ କହବ ନା। ଆଉ କାହା କାହାକୁ ହଣୁଆର ରେସିପି ସବୁ ଭଲ୍ ଲାଗ୍ସି କହବ। ହଣୁଆ ରେସିପି ବେଲେ ହଣୁଆକେ ଦେଖ, କଡିର ତ ବହୁତ ରେସିପି ଅଛେ, ବାକି ହଣୁଆକେ ଖାଲି ହଣୁଆକେ ରାନ୍ଧସନ୍, ହେଁ, ଆଉ ଏନ୍ତା ଭେଣ୍ଡି ସାଙ୍ଗେ ରାନ୍ଧସନ୍, ଆଉ କିଛି ଲୋକମାନେ ଖଟା ମାନକେ, ଦହି ଖଟା ମାନକେ ପକାସନ୍, ହଣୁଆକେ ମାଖନ୍ ଶାଗ୍ ନେ ପକାସନ୍, କଷି ମାଖନ୍ ନେ ପକାସନ୍, ତ ହେନ୍ତା ବହୁତ କିଛି ଡିଫରେଣ୍ଟ ଡିଫରେଣ୍ଟ ୱେରେ ରାନ୍ଧସନ୍ ହଣୁଆକେ। ଆଉ ଏଇଟା ଗୋଟେ ପ୍ରଧାନ ଖାଦ୍ୟ କହିଲେ ଚଳେ, ସମସ୍ତଙ୍କୁ ବହୁତ ଭଲ୍ ଲାଗ୍ସି। ଇ ସିଜନରେ ନୂଆ ହଣୁଆ ମିଲସି, ଏବେ ଇ ଟାଇମ୍ରେ ମିଳୁଛେ। ତ ଏବେ ହେଇଗଲା ମୋର୍ ଭେଣ୍ଡି ଭାଜି। ତାରପରେ ନେସେ କାଁ ଏବେ ମୁଇଁ ହଣୁଆକେ ଆଉ ଟିକେ ତେଲ ଦେଲି ଆର୍ ଭାଜିଦେଲି। ଆଉ ସତ୍ କଥା କହବାକେ ଗଲେ ମୋର୍ କଡ଼େଇ ଉପରେ କେହି ବି ନାଇଁ ଯିବେ, କଡ଼େଇକେ ଟିକେ ଇଗ୍ନୋର କରବେ, କାଁଜେ ନା ମୁଇଁ ଥରେ ଭାଜିଦେଲି ନାଇଁ ନା ଭେଣ୍ଡି, ତାପରେ ହଣୁଆ ଭାଜୁଛେ ତ କଡ଼େଇଟା ଟିକେ ଖରାପ ଦେଖାଯାଉଛେ। ଆଉ ସତ୍ କହବାକେ ଗଲେ ନା ଭିଡିଓରେ କଡ଼େଇ ଚକାଚକ୍ ଥିଲେ ହିଁ ଭଲ୍ ଲାଗ୍ସି, ଆଉ ଏନ୍ତା ଦାଗ ଫାଗ ଦିଶୁଥିଲେ ଭଲ୍ ନାଇଁ ଲାଗେ ମତେ। ଆଉ ଘସି ଘସି ସେଥିଲାଗି ମୁଇଁ କଡ଼େଇକେ ସବୁବେଳେ ଅଧିକା ମାଜସି, କାଁଜେ ନା ମୁଇଁ ଭିଡିଓ କରସି ଆଉ କିଛି ବି ରେସିପି ସେୟାର କଲେ କଡ଼େଇର ତ ଆଗ ଦରକାର। ତ ସେଥିଲାଗି ସବୁବେଳେ କଡ଼େଇକେ ମୁଇଁ ଚକ୍ ଚକ୍ କରିକିନା ରଖିଥିସି। ଆପଣମାନେ ବି ହେନ୍ତା କରବେ ଯଦି ଭିଡିଓ କରିଛନ୍ ବେଲେ, ଆଉ ନାଇଁ କରବାର ବେଲେ ଚଲବା ଯେନ୍ତା କଲେ ବି ଆଉ। ତ ଛାଡ଼, ଆଉ ଏବେ ରୋଷେଇକେ ଯିମା। ଆଉ ଟିକେ ତେଲ୍ ଦେଇଦେଲି, ତାପରେ ସୋରିଷ ଫୁଟଣ ଦେଇଦେଲି, ଆଉ ତାପରେ ଏବେ ଦେଖିପାରୁଥିବେ ତିନିଟା ଟମାଟୋ କାଟଲାଟାକେ ପକେଇଦେଲି। ସାଇଡ୍ରେ ଏଇଟା ପିଆଜ ଆଉ କଞ୍ଚା ଲଙ୍କା କାଟିଛେ, ଯେନ୍ଟାକି କି ମୁଇଁ ଡାଲି ବଘରାମି, ଡାଲି ନି ବଘରାବାର ଟାକି ନି, ତ ସେଥିଲାଗି। ଆଉ ଟମାଟୋକେ ବଢ଼ିଆ ସେ ଏବେ ଚଟନି ବରାବର ପୁରା ମସ୍ତ ସେ ମେଲ୍ଟ କରିଦେବି। ଯେହେତୁ ଖଟା କରବି ମୁଇଁ, ତ ପୁରା ଚଟପଟା ହେଲେ ତ ଭଲ୍ ଲାଗ୍ବା କି ନି? ତ ସେଥିଲାଗି ଟମାଟୋରେ ଲୁଣ ଲଗେଇଦେଲି ସ୍ୱାଦ ଅନୁଯାୟୀ ଯେତ୍କି ଲାଗ୍ବା। ଆଉ ତାପରେ ଟମାଟୋକେ ପୁରା କେଞ୍ଚି କୁଞ୍ଚା କରି ପୁରା ଚଟପଟା କରିଦେବି, ମାନେ ମେଲ୍ଟ କରିଦେବି ପୁରା। ତାପରେ ଭେଣ୍ଡି ହଣୁଆ ଖଟା କରିବି। ଆଉ ତାର ସାଙ୍ଗେ ମୁଇଁ ଏଇନା କରିଥିଲି ନା, ସେ ଚିପ୍ସ କରିଥିଲି କାଲି, ତାରପରେ ଚିପ୍ସ ଆଉ ବଡ଼ି ଭଜା ଏନ୍ତା କରିଥିଲି। ବାକି ଭିଡିଓରେ ସେଟା ନେଇ ନା, ସେଟା ମୁଇଁ ଚିପ୍ସଟା ଖାଇଲା ବେଲକେ ଛାନସି ବଲ ତ, ବେଲେ ଥଣ୍ଡା ହେଇଗଲେ ତ ଭଲ୍ ନାଇଁ ଲାଗେ କିନି। ଆପଣ ତ ଜାନିଛନ୍, ଆପଣମାନେ ବି ସେନ୍ତା କରୁଥିବେ। ଆଉ ଗୁଟେ କଥା କହିବି ବେଲେ ମୁଇଁ ସେ କାଁ ଇଟା 2-4 ଦିନ ହେଲା ଭିଡିଓ ଆପଣମାନେ ଯେନ୍ ମାନେ ମୋର୍ ଡେଲି ଭ୍ଲଗ୍ ଦେଖସନ୍, ଭାବିଥିବେ ଯେ କାଁଜେ ଦିଦି ଭିଡିଓ ନାଇଁ ବନାବାର ବୋଲିକରି। କହୁଥିଲି ଆପଣମାନଙ୍କୁ କି ମୁଇଁ କିଛି କାରଣ ଲାଗି ଭିଡିଓ ନାଇଁ ବନାବାର ବୋଲିକରି। ତାପରେ ଦେଖିଲି 2-4 ଦିନ ମାନେ ବନ୍ଦ ହେଇଗଲା। ବନ୍ଦ ହେଇଗଲା ପରେ ନେ ସେ କାଁ ଯେ ହେନ୍ତା ମୋର୍ ମା ଘର ଆଡ଼େ ଯାଇଥିଲି, ସେନେ ତ କହିଲି ଆପଣମାନଙ୍କୁ ମୁଇଁ କିଛି ଭିଡିଓ ବନେଇ ନି ପାରବାର ବୋଲିକରି। ତ ତାରପରେ ଆସଲା ପରେ ବି ବନେଇ ନି ପାରି। ତ କିଛି ହେନ୍ତା ତାପରେ ସିଲା ସୁଲି କଲି, ତ ସେଥିଲାଗି ଭିଡିଓଟା ବନେଇ ନି ପାରୁଥିଲି ମଝିରେ। ତ ସେଥିଲାଗି ନା ମୋର୍ ୱାଚ୍ ଟାଇମ୍ ଟିକେ ଟିକେ ଫିର୍ କମି କମି ଗଲା। ତାପରେ ଫିର୍ ମୁଇଁ ଏବେ ଡେଲି ଡେଲି ଭ୍ଲଗ୍ ଦେବାଟା ଆରମ୍ଭ କରିଦେଲି ନା ବୋଲ ତ। ଆଉ ଏବେ ତ ବଢ଼ିଆ ବଢ଼ିଆ ଭ୍ଲଗ୍ ମାନେ ଆସବା। ଆଉ ବାହାରକେ କେନ୍ ଆଡ଼େ ଏବେ ନାଇଁ ଯିବାର ବୋଲିକରି ଭ୍ଲଗ୍ ଆପଣମାନଙ୍କୁ ସେୟାର ନାଇଁ କରିପାରବାର। ଘରେ ହୋମ୍ ମାନେ ଡେଲି ରୁଟିନ୍ ମୋର୍ ସବୁ ଭ୍ଲଗ୍ ଆପଣମାନେ ଦେଖୁଛନ୍। ଆଉ ଯେନ୍ ମାନେ ମୋର୍ ଭ୍ଲଗ୍ କେ ଭଲ ପାଇବା ଦେସନ୍, ସେମାନଙ୍କୁ ଢେର ସାରା thank you. ଆଉ ଯେନ୍ ମାନେ ଭଲ ପାଇବା ନାଇଁ ଦିଅନ୍, ସେମାନଙ୍କୁ ଟିକେ ପରା thank you. ତ ଅଧିକା ଢେର ସାରା ଭଲ ପାଇବା ଦେବେ। ଆଉ ଭିଡିଓ କେ ଦେଖବେ, ଭିଡିଓ ଭଲ ଲାଗଲେ ଲାଇକ୍, ସେୟାର, ଚ୍ୟାନେଲ୍ ଯଦି ସବସ୍କ୍ରାଇବ୍ ନାଇଁ କରବାର, ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରିଦେବେ। ମତେ ବି ଟିକେ ହେଲ୍ପ କରବେ, ଯେନ୍ତା ସମସ୍ତଙ୍କୁ ହେଲ୍ପ କରସନ୍। ତ ଆପଣମାନେ ଭିଡିଓ ନାଇଁ ଦେଖିଲେ ବନାମା ଆମେ କାର୍ ଲାଗି କହ କି ନି? ତ ସେନ୍ତା। ଆଉ ଏବେ ଦେଖ, ଏଇଟା ଭେଣ୍ଡି ସବୁ ଭାଜି ହେଇଗଲା, ଟମାଟୋ ପାଣି ଫୁଟିଗଲା ପରେ ସବୁ ପକେଇଦେଲି, ଜିରା ପାଉଡର ଟିକେ ପକେଇଦେଲି, ଲାଷ୍ଟକେ ଧନିଆ ପତ୍ର ଟିକେ ପକେଇଦେବି, ତାପରେ ହେଇଯିବା ଏନ୍ତା ହେଇକରି ଆମର ଭେଣ୍ଡି ହୁନୁଆ ଖଟା। ଖାଇଛ କି ନି କିଏ? କମେଣ୍ଟ ବକ୍ସରେ ଥରେ ମତେ କହବ କିଏ କିଏ ଖାଇଛ ବୋଲିକରି। ଆଉ କାହା କାହାକୁ ଭେଣ୍ଡି ହୁନୁଆ ଖଟା ଭଲ ଲାଗ୍ସି? ମତେ ତ ସତରେ ବହୁତ ଭଲ ଲାଗ୍ସି। ଇଟା ଗୁଟେ ଆଉ ସାରୁ ହୁନୁଆ ଖଟା ଗୁଟେ ବି ବହୁତ ଭଲ ଲାଗ୍ସି। ସାରୁ ଯେନ୍ଟା ନାଇଁ ମିଲସି କେଁ, କୋଚେଇ ସାରୁ ବୋଲସନ୍, ତ ଶଙ୍ଖ ସାରୁ ଯେନ୍ଟା, ତାର ହୁନୁଆ ଖଟା ବି ବହୁତ ଟପ୍ ଲାଗ୍ସି। ଇଥର ତ ନୂଆଟା ଆନିଥିଲେ ସାହୁ ବାବୁ ଯେ ରଖି ରଖି ଏକା ମୋରଟା ଖରାପ ହେଇଗଲା, ଆଉ ନୂଆଟା ନାଇଁ ଆନବାର, ଆନଲେ ବନାବି। ଆଉ ମୋର୍ ୟୁଟ୍ୟୁବର ଫାର୍ଷ୍ଟ ରେସିପି ବି ସେଟା ଥିଲା, ସାରୁ ହୁନୁଆ ଖଟା, ଫାର୍ଷ୍ଟ ରେସିପି, ଫାର୍ଷ୍ଟ ମାନେ 1 ନମ୍ବର ଭିଡିଓ ସେଟା ହିଁ ଥିଲା ମୋର୍ ୟୁଟ୍ୟୁବ ଭ୍ଲଗରେ। ଆଉ ଏବେ ସରଲା ମୋର୍ ଭେଣ୍ଡି ହୁନୁଆ ଖଟା। ଏବେ ଡାଲିଟା ଟିକେ ମୁଇଁ ବଘରେ ଦେସି। କେନ୍ତା ସୁନ୍ଦର ଦେଖା ଯାଉଥିଲା ଦେଖଲ ତ ଭିଡିଓରେ। ଆଉ ବଘରେବା ଲାଗି ବସ୍ କିଛି ନାଇଁ ନିଆ, ପିଆଜ, କଞ୍ଚା ଲଙ୍କା, ଜିରା ଟିକେ କରି କରି ବଘରେ ଦେବି। ଆଉ ଆରାମସେ ତାପରେ ଖାଇଦେମା ହାଏ ସୁକେ, ଆର୍ କାଁ କରବ। ତାପରେ ଇଆଡ଼େ ମୋର୍ ଭାତ ବି ସେ ଟାଇମ୍କେ ହେଇଗଲାନ, ମୁଇଁ ଗାଳି ଗୁଳା କରି ରଖିଦେଇଛେ। ମଝିରେ ଫିର୍ ମାନେ ଭଏସ ଓଭରଟା ସ୍କିପ୍ କରିଦେଲି, କାଁଜେ ନା ଏନେ ଆମର ମାନେ ଗାଡ଼ି ଫାଡ଼ି ଯାଉଥିବା ରାସ୍ତାର ଘର କିନି, ତ ସେଥିଲାଗି ବ୍ୟାଡ୍ ସାଉଣ୍ଡ ଶୁଭସି ଭଏସ ଓଭର ଟାଇମ୍ରେ, ତ ସେଥିଲାଗି ରହିଗଲି ଟିକେ। ଆଉ ଏଇଟା ଦେଖିପାରୁଥିବ, ଚପିଂ ବୋର୍ଡ ଫୋର୍ଡ ଧୋଇକିନା ରଖିଦେଲି। ଆଉ ଏନେ କୁକୁଡ଼ା ଆସିକରି ମୋର୍ ଫୁଲ ଗଛ ଅଛେ ଝରକା ପାଖରେ, ତ ସେ ଜାଗାରେ କୁଡୁଥିଲା, ତ ତାକେ ମୁଇଁ ଏଇଟା ଖେଦୁଥିଲି ଝରକା ଆଡୁ ଡାଲି ବଘରେ ବଘରେ ବୋଲିକରି। ମୋର୍ ସବୁଆଡ଼େ ଟିକେ ଟିକେ ନଜର ଥିସି। ଆଉ କୁକୁଡ଼ା ମାନେ କାର କାଟା ଆସିକରି ଯାହା କରୁଛନ୍ ଯେ ନା କହନା, ସବୁ କୁଡ଼ି କୁଡ଼ା ଦଉଛନ୍। ତ ସେଟା ମୁଇଁ ଖେଦୁଥିଲି ଝରକା ସାଇଡ୍ରୁ ଥାଇ କରି ଏକା ପଲାଲା ବୋଲ ତ। ତାପରେ ଏଟା ଡାଲିରେ ଟମାଟୋ ପକେଇଥିଲି, ଯେନ୍ ଟମାଟୋଟାକେ କାଢ଼ି କରି ସେନେ ଏକା ବଘରେ ଦେଲି, ବେଲେ ଇଏ କରିଦେଲି ବୋଲ ତ, ମେଲ୍ଟ କରି କରି। ତ ସେନ୍ତା କରବ ବୋଲେ ନା, ଡାଲିଟା କଲରଫୁଲ ବି ଦେଖାଯାଏସି, ଆଉ ଟିକେ ଖଟାସ ବି ଆସସି, ଆଉ ଟେଷ୍ଟ ବି ଭଲ ଲାଗ୍ସି। ତାରପରେ ଡାଲିଟା ମୋର୍ ଇଏ ହେଇଥିଲା, ପୁରା ବହଳା ହେଇଯାଇଥିଲା, ଅଠା ଭଳିଆ, ଯେନ୍ଟା କି ମାନେ ପୁରା ଡାଲ ଫ୍ରାଏ ଭଳିଆ ହେଇଥିଲା, ଯେନେ କି ମୁଇଁ ଗରମ ପାଣି କରି କରି ଦେବାର କଥା, ବାକି ମୁଇଁ ଥଣ୍ଡା ପାଣି ହିଁ ଦେଇଦେଲି। ଆଉ କେତେ ଗରମ କରିଥିମି ବୋଲିକରି, ଆଉ ଏନେ ମତେ ଛିଙ୍କ ଆସୁଥାଏ। ମତେ ଟିକେ ବି ଏନ୍ତା ରାଗୁଆ ଜିନିଷ କିଛି ଛୁଙ୍କ ଫୁଙ୍କ ଦେଲା ବେଲେ ଟିକେ ଅଲପ କି ଛିଙ୍କ ଆସି, ତ ସେଥିଲାଗି ନା ମୁଇଁ ଟିକେ ସତର୍କ ହେଇକରି ମାନେ ଡାଲି ବଘରେସି, ବେଲେ ପୁରା ଲାଲ ନାଇଁ କରେ। ସେଥିଲାଗି ମୁଇଁ ଛିଙ୍କ ଆସବା ନା ସାଙ୍ଗେ ସାଙ୍ଗେ ପୁଡ଼ି ପୁଡ଼ା ଗଲେ, ତ ସେଥିର୍ଲାଗି। ତ ଆଶା କରୁଛେ ଫ୍ରେଣ୍ଡସ୍ ମାନେ, ଆପଣଙ୍କୁ ଭିଡିଓଟା ନିଶ୍ଚୟ ଭଲ ଲାଗୁଥିବା, ଆଉ ଏନ୍ତା ହିଁ ସୁନ୍ଦର ସୁନ୍ଦର ଭ୍ଲଗ୍ ମୁଇଁ ଆଣିକରି ଆପଣମାନଙ୍କୁ ସବୁବେଲେ ଦେବି। ଆଶା କରୁଛେ କି ଆପଣମାନେ ମତେ ବି ଭଲ ପାଇବା ବହୁତ ସାରା ଦେବେ। ତ ଏଇଟା ହଉଛେ ରାତିର ଆଲୁ ଝୁନଗା ଭଜା, ଯେନେ କି ଆମର ପତିଦେବ ଖାଏବେ। ମୁଇଁ ତ ଛୁଏଁ ଏକା ନାଇଁ ଝୁନଗାକେ। ଝୁନଗାକେ ମୋର୍ ମା ସାଇଡ୍ ନା ବରବଟି ବୋଲସନ୍, ତ ସବୁ ସେଟିଂ କରି କରି ରଖିଦେସି ଏବେ। ତ ଫ୍ରେଣ୍ଡସ୍ ମାନେ, ଏବେ ତ ରନ୍ଧା ବଢ଼ା ସରଲା, ଆଉ ଡାଲି ଟିକେ ନାଇଁ ସିଝିଥିଲା ବୋଲିକରି ଭାଜିଦେଲି, ମାନେ ଛୁଙ୍କ ଇଏ କରିଦେଲି, ଆଉ ଗୋଟେ ସିଟି ମାରିଦଉଛି। ଏନ୍ତା କରବେ ଆପଣମାନେ। ତ ଏଇଥର କାନ୍ଦୁଲ ଡାଲି ନା ଜଲ୍ଦି ନାଇଁ ସିଝିବାର ବାବୁ, ଏନ୍ତା ଟିକେ ମସଲା କରି ଭାଜି ଦେଇଛନ୍ ତ ସେଥିଲାଗି। ତ ଗୋଟେ ସିଟି ମାରିଦେବି ଆଉ ହେନ୍ତା ରଖିଦେଇଥିବି ବୋଲେ ତ। ତାପରେ ଭେଣ୍ଡି ଖଟା କଲି, ଭେଣ୍ଡି ହୁନୁଆ ଖଟା ତ ଦେଖଲ, ଆଉ ତାର ସଙ୍ଗେ କାଲି ଝୁନଗା ଆଲୁ ଭଜା ଅଛେ ରାତିରଟା ବହୁତ ସାରା। ତ ମୁଇଁ ତ ରାତି ଟାଇମ୍ ନେ ଭଲ କରି ଖାଇବାର ବି ନାଇଁ ନା, ତ ସେଟା ଗରମ କରିଦେବି, ତାର ସଙ୍ଗେ ବଡ଼ି ଫଡ଼ି ଟିକେ ଭାଜିଦେବି। ଆଜିର ବାସ ରୋଷେଇ ସେତ୍କି। ତ ସାହୁ ବାବୁ ଖାଇଦେସନ୍ ବୋଲେ ତ ଝୁନଗା ଭଜା ଭୁଜି ଥିଲେ ମାନେ। ତ ଏବେ ତକ୍ ମୁଇଁ ଟିଫିନ୍ ନାଇଁ କରିଥିତା, 11 ବାଜଲାନ, ମତେ ଭୁକ୍ ହିଁ ନାଇଁ ଲାଗୁଥି, ଚା ଦୁଇଥର ପିଇଦେଲି ତ ସେଥିଲାଗି। ଆଉ ଏଇଟା ସମୋସା ଆଉ ବରା ଆଣିଥିଲେ, ଯେନ୍ଟାକି କି ମୁଇଁ ନାଇଁ ଖାଇବା। ମୁଇଁ କରବି ଟିଫିନ୍, କାଣା ଖାଇବି ଦେଖ, ସୁଜି କାକରା। ଏଇଟା ହଉଛେ ନାନୀ ଘରେ କରିଛନ୍ ବୋଲେ ତ, ମୋର ଯା ଘରେ। ତ ହେଇଗଲା ଡାଲି। ତ ଏବେ ଖାନା ପିନାର ଟାଇମ୍, ମୁଇଁ ସକାଳୁ କିଛି ବି ନାଇଁ ଖାଇବାର, ତ ଚା ଦୁଇଥର ପିଇ ଦେଇଛେଁ, ତ ସେଥିଲାଗି ମତେ ଭୁକ୍ ବି ନାଇଁ ଲାଗୁଥି। ତ ଏଇଟା ଦେଖ, ମୁଇଁ ଏବେ ଖାଉଛେଁ ସୁଜି କାକରା। କେନୁ ଆସଲା? ମୁଇଁ ତ ନାଇଁ କରି, ନାନୀ ଘରେ କରିଥିଲେ ବୋଲେ ମୋର୍ ବଡ଼ ଯା ଘରେ। ସାୟଦ ପୋଜି ତାରେ ନଡ଼ିଆ ଥିଲା ଯେ କରିଥିବେ ବୋଧେ। ତ ଏଇଟା ଦେଇଛନ୍, ତ ସାହୁ ବାବୁ ତ ନା ଖାନ୍, ବୋଲେ ଖାଏସନ୍, ମନ କଲେ ଖାଏସନ୍ ବୋଲେ ତ, ଆଉ ନାହେଲେ ନାଇଁ ଖାନ୍। କାଣା ଗୋଟେ ବୁଲେଇ ଆନିଛି। ଆମର୍ ଗାଁ କେନା ଭଲ୍ ଭଲ୍ ଜିନିଷ୍ ନାଇଁ ଆନେ, ଘଟିଆ ଜିନିଷ୍, ଯେନ୍ଟା କି ଅଦରକାରୀ ଜିନିଷ୍, ସେନ୍ତା ଜିନିଷ୍ ମାନେ ଆନସି। ଆଉ ଭଲ୍ ଜିନିଷ୍ ମାନେ କେବେ ବି ବୁଲେଇ ବି ନାଇଁ ଆନେ, ମତେ ସେଲେ ବିତା ଲାଗ୍ସି। ଦେଖ, କେତେ ବଡ଼ ବଡ଼ ପିଠା। ସାହୁ ବାବୁ ତ ଖାଇ ସାରଲେ ନା, ତ ସେଥିଲାଗି ମୁଁ ଖାଇଦେସି। ତ ଦେଖସି ଫ୍ରେଣ୍ଡସ୍ ମାନେ, ଆଉ ହଁ, ଆଜିର ଭିଡ଼ିଓ ଯଦି ଆପଣଙ୍କୁ ଭଲ ଲାଗୁଛେ ବୋଲେ ପ୍ଲିଜ୍ ଭିଡ଼ିଓ ଲାଇକ୍ କରବେ କେହି ବି ନା ଭୁଲବେ, ତାର ସଙ୍ଗେ ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବା ଲାଗି ବି କେହି ବି ନାଇଁ ଭୁଲବେ। ହଉ ସାଙ୍ଗମାନେ, ରହେସି।